ହାଇଲାଇଟ ସ୍ପେସିଆଲ କଲେକ୍ସନ ବାହାର କଲୁ। ଇଟା ସେ କଲେକ୍ସନ। ବୋଧ ହୁଏ କିହେ କାହିଁ ନାଇଁ ଦେଖିଥିବେ ଶାଢ଼ୀ। ହେତ୍କି ମାନେ ଭିଡିଓରେ। ଆମେ ବି ନାଇଁ ଦେଖଉଥି। ବୁନକର ମନା କରିଥିଲେ। ତ ତାଙ୍କର ପରମିଶନ ନେଇକି ଫାର୍ଷ୍ଟ ଟାଇମ ଦେଖେଇଲୁ। ଫାର୍ଷ୍ଟ ଟାଇମ କଲେକ୍ସନ ଦେଖଉଛେ, ଦେଖା ହଉଛି, ଦେଖୁନ୍। ଏ ଦେଖୁନ୍ ଆଁଚଲ। Blouse piece. Blouse ବି ଅଛି। Blouse piece. ଏଇଟା ଦେଖୁନ୍, ପୁରା ବଡି ଦେଖୁନ୍। ଆଉ ଏଥିରେ ଯା ଅଛି ନି? ଆଇର ବି ଗୁଟେ ଦେଖୁନ୍, ହାଇଲାଇଟେଡ୍ କଲେକ୍ସନ ଏଇଟା ବି ଗୁଟେ। ସପ୍ଟାରେ ଅଛି। ଏନ୍ତା ସପ୍ଟା ଟିକେ ଅଛି, ଦେଖୁନ୍, ଡବଲ ବର୍ଡର ଅଛି, ପୁରା କ୍ରସ୍ ର ଚିହ୍ନ ଲଗେଇ ଦିଶୁଛି। ହଁ, ପୁରା ଇଣ୍ଟୁ ଚିହ୍ନ ଭାଇ ଅଛି। ହଁ। ଏ ଦେଖୁନ୍ ଆଁଚଲ। ଆଁଚଲ ବି ପୁରା ସ୍ପେସିଆଲ ଅଛି। ବହୁତ ହି ବଢ଼ିଆ ସ୍ପେଶାଲ। ଗୋଲାପ ଫୁଲ ଆଉ ମୟୂରର। ବହୁତ ବଢ଼ିଆ ଲାଗବା। ଏଥିରେ ବ୍ଲାଉଜ ପିସ୍ ବି ରହବା। ଏଇଟା ଦେଖୁନ୍ ବଡିଟା କେତେ ସୁନ୍ଦର ଦିଶୁଛେ, ଦେଖୁନ୍ କେତେ କ୍ୱାଲିଟି ଦିଶୁଛେ, ଦେଖୁନ୍ ଆପଣ ଏଟା ମଗେଇ ପାରବେ। କମ୍ ରେଞ୍ଜରୁ ବେଶୀ ରେଞ୍ଜ ତକ୍ ସବୁ ମିଲିଯିବା। ସବୁ ପ୍ରକାର ଶାଢ଼ୀ ଦେଖୁନ୍ ଆପଣମାନେ ତାଙ୍କର ଦୁକାନେ ହିଁ ନେଇ ପାରବେ। ଏଇଟା ଦେଖୁନ୍ ଆଁଚଲ ଆଉ ବଡି ପୁରା ପାଟ ଡିଜାଇନ ଯେନ୍ତା ଆସେ, ହେଇ ଟାଇପର ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀ। କେତେ ବଢ଼ିଆ ଦେଖୁନ୍ ସପ୍ଟାର ଡିଜାଇନ। 5500 ଟଙ୍କା ଅଛି। ମାତ୍ର 5500 ଟଙ୍କା ପଡ଼ବା। ଆଜିର ସ୍ପେଶାଲ ଭିଡିଓ ଲାଇଟ୍ ପର୍ପଲରେ ଅଛି। ହଁ, ଲାଇଟ୍ ପର୍ପଲରେ ଡିପ୍ ପର୍ପଲର ବର୍ଡର। କମ୍ବିନେସନଟା ବଢ଼ିଆ ଲାଗବା ଏଟା ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଉ ଏଟାର ୱାର୍କଟା। Blouse piece work. Body ସାଇଡଟା ଦେଖୁନ୍, ଏନ୍ତା ଲାଗବା। ପୁରା ବଡି ଦେଖୁନ୍, କେତେ ବଢ଼ିଆ ଅଛି। ଆପଣ ମଗେଇ ପାରବେ। ଏଟା ବି 7600 ଟଙ୍କା ଆସବା। ମାତ୍ର 7600 ଟଙ୍କାରେ ଆପଣ। ଏଟା ତାର ବଡି ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। ଆପଣ ଦେଖିଲେ କି ନଜର ପଡ଼ିଲେ କି ଘିନବାର ମନ ଲାଗବା। କଲରଟା ୟୁନିକ୍ ହେଇଛେ। ହେନ୍ତା କଲେକ୍ସନ ଦେଖୁନ୍, ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ଏଥିରେ ବ୍ଲାଉଜ ପିସ୍ ବି ରହବା। ବ୍ଲାଉଜ ପିସ୍ ବି ରହବା। ଆଉ ବଡି ଦେଖୁନ୍, ତାର ମାନେ ଦେଖୁନ୍, କୁହାଯାସି ବେଷ୍ଟ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଆଉ କେତେ ମାନେ ଶାଢ଼ୀକେ ବୁନକର ମାନେ ଭିଡିଓରେ ନାଇଁ ଦେଖାବ ବୋଲି କହୁଛନ୍। ମନା ବି ଅଛି। ମନା ବି ଅଛି। ତ ଏନ୍ତା କିଛି ସ୍ପେସିଆଲ ଶାଢ଼ୀ ଅଛି ଯେନ୍ଟା ଆମେ ଭିଡିଓରେ ନାଇଁ ବି ଦେଖା। ସେଟା ଦୁକାନକେ ଆଇବେ ବେଲେ ଦେଖି ପାରବେ। ଏଟା 11,500 ଟଙ୍କା। ଦେଖୁନ୍, ରେଟ୍ ମାତ୍ର 11,500 ଟଙ୍କା ଯେନ୍ ଶାଢ଼ୀ ହେଇଛେ, ମାତ୍ର ଲଗାବାର ପଡ଼ବା ଦେଖୁନ୍। ସମକୁ ଜୁହାର ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫିର୍ ପହଞ୍ଚିଲୁ ବରଗଡ଼ ସହରର ନିହାରିକା ମେହେର ନାନୀଙ୍କର ଦୁକାନକେ। ଆଜିକା ବି ସମ୍ବଲପୁରୀ ଶାଢ଼ୀର ବେଷ୍ଟ ବେଷ୍ଟ କଲେକ୍ସନ ଦେଖମା, ଆଉ ଯେନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖସନ୍, ଆପଣମାନେ କାହିଁ ଦେଖବାର୍ ଲାଗି ବି ନା ପାନ୍, ପୁରା ବେଷ୍ଟ କଲେକ୍ସନ, ଆଉ କାହିଁ ନା ଦେଖଲା କଲେକ୍ସନ, ହେନ୍ତା ହେନ୍ତା କଲେକ୍ସନ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ନିହାରିକା ମେହେର ନାନୀଙ୍କର ଦୁକାନ ବରଗଡ଼ରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନକେ ଆସବେ କିଛି ଏନ୍ତା ପ୍ରକାର ଦେଖୁନ୍, ଶାଢ଼ୀ ମାନେ ସବୁଦିନ ଅପଡେଟ୍ ହଉଥିସି। ଦେଖୁନ୍, ହ୍ୟାଙ୍ଗିଂ କରାହେଇଛି। ଦେଖୁନ୍, ଇ କଲେକ୍ସନ ମାନେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ ଅଛେ। ଏଇ ଜାନି ଆଗକେ ଦେଖମା। ଦୁଇକୁ ଫିର୍ ଥରେ ସ୍ୱାଗତ। ଜୁହାର। ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫିର୍ କହିଦଉନ୍। ଦୁକାନର ନାଁ ହଉଛି ନିହାରିକା ମେହେର ସମ୍ବଲପୁରୀ କଲେକ୍ସନ। ଆଡ୍ରେସ ହେଲା ଜର୍ଜ ହାଇସ୍କୁଲ ପଡ଼ିଆ ପାଖେ, ଶିବାନନ୍ଦ ନଗର, ୱାର୍ଡ ନମ୍ବର 10, ଯେନ୍ଟା କି ଧନୁ ଯାତ୍ରାର ମୀନା ବଜାର ପଡ଼ିଆ ବୋଇଲେ ସମସ୍ତେ ଜାନି ପାରସନ୍। ଖେଲ ପଡ଼ିଆରେ ଯେନ୍ ମୀନା ବଜାର ବସିଛି, ସେ ପାଖେ ଲାଗି କରି ହିଁ ଦୁକାନଟା ଅଛି। ଯଦି ବି ଆସୁଛନ୍, ଆଡ୍ରେସ ଜାନବାର୍ ଅସୁବିଧା ହେବା, ନମ୍ବର ଦିଆଯାଇଛି, ସେ ନମ୍ବରରେ କଲ୍ କରିଦେଲେ ଆପଣଙ୍କୁ ଗାଇଡେନ୍ସ କରିଦେବେ ୟା ଲୋକେସନ ପଠେଇଦେବେ, ଆପଣମାନେ ଆରାମସେ ପହଞ୍ଚିକି ନେଇପାରବେ। ତାର ସାଥେ ସାଥେ ଦେଖୁନ୍, ଯାହା ଯାହା ଶାଢ଼ୀ ଇହାଁ ଦେଖା ହେବା, ସବୁଥିର ଅନଲାଇନର ବି ସୁବିଧା ଅଛି। ଆପଣ ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ତାଙ୍କର ନମ୍ବରରେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ଅର୍ଡର କରିପାରବେ। ତ ଆଜିର ଭିଡିଓରେ କେଁ କଲେକ୍ସନ ଦେଖମା? ଆଜି ଦେଖମା ସ୍ପେସିଆଲ ସପ୍ଟା ଫର୍ ଆଉ ଟ୍ରେଡିଶନାଲ ସପ୍ଟା ଫର୍, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ଶାଢ଼ୀ ମାନେ ସବୁ ଦେଖମା। ସ୍ପେଶାଲ କଲେକ୍ସନ ଦେଖମା। ସ୍ପେସିଆଲ। ତ ଯାଅ, ଆରମ୍ଭ କରମା। କେନ୍ କଲେକ୍ସନ ଦେଖମା? ପହଲା ବିଚିତ୍ରାପୁରୀନୁ ଦେଖମା। ବିଚିତ୍ରାପୁରୀରୁ ହିଁ ଆରମ୍ଭ କରାହେବା। ଦେଖୁନ୍, ଟ୍ରେଡିଶନାଲ ଶାଢ଼ୀ ଯେନ୍ଟା କ୍ଲାସିକ ଶାଢ଼ୀ, ଆଉ ସମସ୍ତେ ହିଁ ପସନ୍ଦ କରୁଛନ୍। ଦେଖୁନ୍, ଦେଖୁନ୍ ଆଁଚଲ, ଏଟା ପୁରା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ବିଚିତ୍ରାପୁରୀ। 6200। 6200 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇପାରବେ। ତାର ଆଉ ଗୁଟେ କଲର ଦେଖମା। ତାରପରେ ଦେଖମା, ଆଉ ଗୁଟେ ବି ଦେଖୁନ୍, ବ୍ଲାକ୍ ହ୍ୱାଇଟ୍ କଲରରେ ଅଛେ, ବିଚିତ୍ରାପୁରୀ। ଏ ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ବିଚିତ୍ରାପୁରୀ। କଲର କମ୍ବିନେସନ ବଢ଼ିଆ ଅଛି ତାର। ବଢ଼ିଆ ଲାଗବା ଦେଖୁନ୍, ପିନ୍ଧଲା ପରେ। ଏଟା ବି 6200। ଦେଖୁନ୍, 6200 ଟଙ୍କା। ଆଉ ଗୁଟେ ସଚି ପର ଦେଖମା। ମଠା କଲରରେ, ଏଟା ବି ବହୁତ ପସନ୍ଦ କରସନ୍। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। ଏଟା ବି ମାଛ ବର୍ଡରରେ ଅଛି। ଆଉ ତାର ରେଟଟା ହେଲା 4600 ଟଙ୍କା। ମାତ୍ର 4600 ଟଙ୍କାରେ ଦେଖୁନ୍ ସଚିପଟ। ବିଚିତ୍ରାପୁରୀ ବି ଯେନ୍ତା ଫେମସ୍ ଡିଜାଇନ ଗୁଟେ, ଏଟା ବି ହେନ୍ତା ଫେମସ୍ ଡିଜାଇନ, ଏଟା ସଚିପଟ। ଏଟା ଗୋଟେ ଦେଖୁନ୍, ଏଟା ସାଦା ବର୍ଡର ଅଛି। ଏଟାର ରେଟ୍ ବି ଟିକେ କମ୍ ରହେବା। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସାଦା ବର୍ଡରରେ ଆପଣ ନେଇ ପାରବେ। ବହୁତ ବଢ଼ିଆ ଲାଗବା କଲର କମ୍ବିନେସନ ଟା। ଏଟା 3800 ଟଙ୍କା। ରେଟ୍ ଦେଖୁନ୍, ବହୁତ ହି ଶସ୍ତା, ମାତ୍ର 3800 ଟଙ୍କାରେ ବେଷ୍ଟ କ୍ୱାଲିଟି। ଆଉ ଟିକେ ଚେନ୍ ଧଡ଼ିରେ ଅଛି ଆମର। ସଚିପଟ, ଏଟା ଗୋଟେ ଅଲଗା ହିସାବ ଧଡ଼ି, ହଁ। ଖଜରିଆ ଧଡ଼ିରେ ଅଛି। ଖଜୁରପତି ଧଡ଼ି ବି ବୋଲୁଛନ୍। ଏଟା ଦେଖୁନ୍, ଆଁଚଲ ବି ତାର ଗୋଟେ ଅଲଗା ପ୍ରକାରର ଅଛି। ଏଥିରେ ବ୍ଲାଉଜ ପିସ୍ ବି ରହେବା। ରାମା ଗ୍ରୀନରେ ବ୍ଲାକ୍ କଲର କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ। ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଲାଗବା ଦେଖୁନ୍ କଲେକ୍ସନ। ଏଟା 7100 ଟଙ୍କା ଆସବା। ମାତ୍ର 7100 ଟଙ୍କାରେ ଆପଣ ସୁନ୍ଦର କଲେକ୍ସନ ନେଇ ପାରବେ। ଏଟା ଗୋଟେ ଦେଖମା, ରେଡ୍ କଲର ସପ୍ଟା। ସପ୍ଟା ବାଲା ଶାଢ଼ୀ ଦେଖୁନ୍, ରେଡ୍ କଲର ଉପରେ କେତେ ବଢ଼ିଆ ଲାଗବା। ସମ୍ବଲପୁରୀର ପହଚାନ ଆମର ସପ୍ଟାଟା, ପଶାପଲି ବି କହୁଛନ୍। ଏଟା ଅଛି। Red black combination. Sambalpuri ବେଲେ ଲୋକ୍ ଇଟାକେ ବୁଝସନ୍। ଏଟାକେ ବୁଝସନ୍। ସମ୍ବଲପୁରୀ ଶାଢ଼ୀ ବେଲେ ଇଟା ଦଉନି, ଇଟା ଦଉନି। ପଶାପଲିକେ ହିଁ ବୁଝସନ୍ ଲୋକ୍। ଏଟା ଅଛି 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏତ୍କି ବଢ଼ିଆ ବଡି ସାରା ସପ୍ଟା ଥିଲା ଶାଢ଼ୀ। ଏଥର ଆଉ ଗୁଟେ ଗ୍ରୀନ କଲର ବି ଅଛେ। ସେମ୍ କଲର, ଇ ମାନେ ସେମ୍ ଡିଜାଇନ, କଲର ଅଲଗା ଅଛି। ଅଲଗା, କଲର ଅଲଗା। ଯାହାକି ଯେନ୍ କଲର ପସନ୍ଦ ଲାଗବା, ଆପଣ ମାନେ ନେଇ ପାରବେ। ସେମ୍ ପ୍ରାଇସ୍ ପଡ଼ବା ନା? ହଁ, ସେମ୍ ପ୍ରାଇସ୍‌ରେ ଅଛି। ଆଉ ଗୁଟେ ଦେଖମା, ଏଟା ଗୁଟେ। ଆଉ ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନର ଏ। ଉତ୍କଳ ଲକ୍ଷ୍ମୀ ତ ନାଇଁ ସେ, ସେଇ ପ୍ୟାଟର୍ନର ଶାଢ଼ୀ ଏଇଟା। ଏଟାର ପୁରା କପଡ଼ା ବହୁତ ବଢ଼ିଆ ରହେବା। ହାଇ କ୍ୱାଲିଟି ଦେଖୁନ୍, 120 120 ସୁତାର ଯେନ୍ଟା ନମ୍ବର 1 କ୍ୱାଲିଟି କପଡ଼ାର। ପୁରା ପେପର ଭଳିଆ ପଲିଶ ଆସବା। ହେତ୍କି ଲେଭେଲର କପଡ଼ା। ପେପର ଭଳିଆ ପଲିଶ ରହିକି ତାର ମାନେ କାମ ବି ପୁରା କ୍ଲିୟର। ବ୍ଲାଉଜ ବି ଅଛି ଭାଇ, ବ୍ଲାଉଜ। ହଁ, ତାର ବ୍ଲାଉଜ ବି ରହେବା। ବ୍ଲାଉଜ ବି ଅଛି। ବ୍ଲାଉଜ ବି ଅଛି। ବ୍ଲାଉଜ ବି ଆସିଯିବା ଦେଖୁନ୍। ବହୁତ ବଢ଼ିଆ ଲାଗବା। ଆଉ ତାର ରେଞ୍ଜ ଆସବା 9200 ଟଙ୍କା। ମାତ୍ର 9200 ଟଙ୍କାରେ ଆପଣ ସୁନ୍ଦର କଲେକ୍ସନ ନେଇ ପାରବେ। ତାପରେ ଦେଖମା। ଟିକଲି ସପ୍ଟା ନାଇଁ କେ? ହଁ, ଟିକଲି ସପ୍ଟା। ଛୋଟ ଛୋଟ ସପ୍ଟା ଦେଖୁନ୍, ଟିକଲି ସପ୍ଟା ବି କୁହାଯିବା ଦେଖୁନ୍। କେନ୍ତା କାମ କରାହେଇଛେ ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲ। ବ୍ଲାକ୍ ରେଡ୍ କମ୍ବିନେସନରେ ଆସବା ଏଇଟା। ଆର୍ ତାର ବ୍ଲାଉଜ ପିସ୍‌ଟା ରେଡ୍ କଲର ରହେବା। ଆର୍ ଏଇଟା ହେଲା ଦେଖୁନ୍ ପୁରା ବଡିଟା ଦେଖୁନ୍, ବହୁତ ସୁନ୍ଦର ଅଛେ। ଆଉ ତାର ରେଟ୍‌ଟା ବି ଅଛି 4800 ଟଙ୍କା। ରେଟ୍ ବି ଦେଖୁନ୍ ବହୁତ ହି ଶସ୍ତା ଅଛି, 4800 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଟିକଲି ସପ୍ଟା ଶାଢ଼ୀଟେ। ତାପରେ ଦେଖୁନ୍ ମଲ୍ଟି କଲରର ଶାଢ଼ୀ ଏଇଟା। ମଲ୍ଟି କଲର ସପ୍ଟା ଅଛି, ପେରେ ପେରେ ଡିଜାଇନ ହେଇକରି। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ହଁ, ଏଥିରେ ବ୍ଲାଉଜ ନାଇଁ ଆସେ। Without blouse piece. ହଁ, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଆଉ ଏଟାର ରେଟ୍‌ଟା ହେଲା 6000 ଟଙ୍କା। ଦେଖୁନ୍, ମାତ୍ର 6000 ଟଙ୍କା। ଦେଖୁନ୍ କେତେ ଫିନିସିଂ, କେତେ ସଫା ସମ୍ବଲପୁରୀ ଶାଢ଼ୀଟେ ଆପଣମାନେ ନେଇ ପାରବେ। ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍, ସବୁ ଏଟା ହାତେ ବୁନ୍ଦା ଶାଢ଼ୀ ମାନେ। ଆପଣମାନେ ଏଟା ଦେଖୁନ୍, ବରଗଡ଼ ସହରରୁ, ଖାସ୍ ବରଗଡ଼ ସହରରୁ ନା ଅନଲାଇନ୍ ମଗେଇ ପାରବେ ୟା ଆପଣମାନେ ଭିଜିଟ୍ କରି ତାଙ୍କର ଦୁକାନରୁ ନେଇ ପାରବେ। କାନିଟା ବି ବହୁତ ବଢ଼ିଆ ଲାଗବା। ଆଉ ତାର ଧଡ଼ିଟା ବି ଧଡ଼ି କାମ ଥାଇକରି ଅଛେ, ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗବା ଦେଖୁନ୍। ଏଟା 7000 ଟଙ୍କା ଆସବା। ଓନ୍ଲି 7000। ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ବିହାଘରିଆ, ବଡୁଘରିଆ କି କିଛି ଓକେଜନ ଅଛେ, ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍, ବରଗଡ଼ ସହରରେ ଦେଖୁନ୍, ବହୁତ ହି ବଢ଼ିଆ ଜାଗା। ଇ ଜାଗା କମ୍ ରେଞ୍ଜରୁ ବେଶୀ ରେଞ୍ଜ ତକ୍ ସବୁ ମିଲିଯିବା। ସବୁ ପ୍ରକାରର ଶାଢ଼ୀ ଦେଖୁନ୍, ଆପଣମାନେ ତାଙ୍କର ଦୁକାନେ ହିଁ ନେଇ ପାରବେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ପୁରା ପାଟ ଡିଜାଇନ ଯେନ୍ତା ଆସେ, ହେଇ ଟାଇପର ଦେଖୁନ୍, ସମ୍ବଲପୁରୀ କଟନ ଶାଢ଼ୀ। କେତେ ବଢ଼ିଆ ଦେଖୁନ୍ ସପ୍ଟାର ଡିଜାଇନ। 5500 ଟଙ୍କା ଅଛି। ମାତ୍ର 5500 ଟଙ୍କା ପଡ଼ବା। ଆଜିର ସ୍ପେଶାଲ ଭିଡିଓ ସପ୍ଟା ବାଲା ଶାଢ଼ୀ, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ। ଏଇଟା ଦେଖୁନ୍, ଲାଇଟ୍ କଲରରେ ସୁମତି କଲର କମ୍ବିନେସନ। ଆମେ ପ୍ରତ୍ୟେକ ହପ୍ତା ଗୋଟେ କିଛି ନା କିଛି ନୂଆ ଦେଖୁଛୁ। ଗଲା ଭିଡିଓରେ ଆମେ ଦେଖିଥିଲା ଡ୍ରେସ୍, ଥାନ କପଡ଼ା, ଡ୍ରେସ୍ ସେଟ୍ ଦେଖା ହେଇଥିଲା। ଦେଖା ହେଇଥିଲା। ଏଇଟା ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଏଇଟା ପିନ୍ଧଲା ପରେ ଏଇ ଶାଢ଼ୀର ଲୁକ୍ସ ପୁରା ଚେଞ୍ଜ ହେଇଯିବା। ଦେଖୁନ୍। 7100 ଟଙ୍କା। ମାତ୍ର 7100 ଟଙ୍କା। ତାପରେ ଦେଖୁନ୍, ଏଇଟା ବି ଗୋଟେ ସପ୍ଟାର ଡିଜାଇନ, ବହୁତ ହି ବଢ଼ିଆ। କଲର କମ୍ବିନେସନ କେନ୍ତା ମସ୍ତ ଲାଗୁଛି ତ। ଦେଖୁନ୍ ଆଞ୍ଚଲ ଆଉ ବଡି। ଏଇଟା 5700 ଟଙ୍କା ଆସବା। ମାତ୍ର 5700 ଟଙ୍କା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 5700 ଟଙ୍କାରେ ଆପଣ ନେଇପାରବେ। ତାପରେ ଦେଖମା, ଏଇଟା ବି ଗୋଟେ ଦେଖୁନ୍ ସପ୍ଟା ବାଲା ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ଦେଖୁନ୍ ପୁରା ବଡିଟା, ବହୁତ ହି ଗର୍ଜିୟସ୍ ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଆପଣ ଏଇଟା ନେଇପାରବେ। ଏଇଟା ଆସବା 4500 ଟଙ୍କା। ଦେଖୁନ୍, 4500, 4500 ଟଙ୍କା। ଦେଖୁନ୍ ଅସ୍ପିନି। ଇହାଦେ ଅସ୍ପିନିର ବି ବହୁତ ଡିମାଣ୍ଡ। ଅସ୍ପିନି ଶାଢ଼ୀ ଦେଖୁନ୍, ପିଙ୍କ କଲର ଅଛି ଏଇଟା ଆଞ୍ଚଲ। ଏଇଟା baby pink colour. Baby pink କଲରରେ ଅସ୍ପିନି ଶାଢ଼ୀ ଦେଖୁନ୍। ଏଇଟା ବି କ୍ଲାସିକ ସମ୍ବଲପୁରୀ ଶାଢ଼ୀ, ଆପଣ ଏଇଟା ମଗେଇ 6000 ଟଙ୍କା ଆସବା। କେତେ? 6? 6000। 6000 ଟଙ୍କା ଦେଖୁନ୍। ସବୁ ନୂଆ ନୂଆ କଲରରେ ଦେଖୁନ୍, ଅପଡେଟେଡ୍ କଲେକ୍ସନ। ତା ଲାଇଟ୍ ୟେଲୋ କଲରରେ। ୟେଲୋରେ ଅଛି। ଏ ଦେଖୁନ୍ ଆଞ୍ଚଲ। ତାର ମାନେ ଧଡ଼ିଟା ବି ଧଡ଼ି ବାନ୍ଧ ହେଇକିରି ଅଛି, ବଢ଼ିଆ ଲାଗବା। ଧଡ଼ି କମରେ ଅଛି। ପାଟ ଧଡ଼ି ବାଗି ଲାଗବା। ଏଇଟା ବି 6000 ଟଙ୍କା ଆସବା। ମାତ୍ର 6000 ଟଙ୍କା। ଆଉ ଏଇଟା ଦେଖୁନ୍ ଚଉଡ଼ା ବର୍ଡରରେ ଅସ୍ପିନି। ଏଟାର ବ୍ଲାଉଜ ପିସ୍ ବି ଅଛି। ଚଉଡ଼ା ବର୍ଡରରେ ଅସ୍ପିନି। ତାର ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍। ଏଟା ହଉଛେ ପୁରା ବଡିରେ ଦେଖୁନ୍। ଏଟା ଆସବା 6500 ଟଙ୍କା। ମାତ୍ର 6500 ଟଙ୍କାରେ ଦେଖୁନ୍, ବହୁତ ହି ଜବରଦସ୍ତ ଲାଗୁଥିବା ଅଶ୍ବିନୀ ଶାଢ଼ୀ। ତାରପରେ ଦେଖମା, ତାନୁ ଟିକେ ଆଉ ହାଇ କ୍ୱାଲିଟି ଶାଢ଼ୀ। ଷ୍ଟାର ସପ୍ଟାରେ ଅଛି। ଷ୍ଟାର ସପ୍ଟା, ମାଛ ଧଡ଼ିରେ ଅଛି। ମାଛ ଧଡ଼ି ଦେଖି ବଢ଼ିଆ ଲାଗବା। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଟା ଆସବା 7700 ଟଙ୍କା। 7700 ଟଙ୍କାରେ। ଏଟା ଗୋଟେ ମେହେନ୍ଦି ଆଉ କଫି କଲର କମ୍ବିନେସନରେ ଅଛି। ଟ୍ରିପଲ ସପ୍ଟା। ଫାର୍ଷ୍ଟ ଟାଇମ୍ ହିଁ ଦେଖୁଛେଁ, ଦେଖୁନ୍ ଇ କଲେକ୍ସନ। ଧାଡ଼ି ସପ୍ଟା ଅଛି, ସ୍କାନର ବୋଲି। ଏଟା ସ୍କାନର ସପ୍ଟା ବୋଲିଛନ୍ ଇହାନି ବି। ଆଚ୍ଛା, ଦେଖୁନ୍, କେନ୍ତା କଲର ଭରା କାମ ଅଛେ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଯେ ବି ନେବେ, ଏନ୍ତା ଏନ୍ତା କଲେକ୍ସନ। 9000 ଟଙ୍କା ଆସବା। 9000 ଟଙ୍କା ଦେଖୁନ୍, ଏନ୍ତା ଏନ୍ତା। ମାତ୍ର 9000। ଯେନ୍ ଶାଢ଼ୀକେ ଦେଖଲା ବେଲେ ଅଛି, ସେଥିର୍ଲାଗି ମାତ୍ର 9000। ମାତ୍ର 9000 ଟଙ୍କା ଦେଖୁନ୍। ଏ ଗୋଟେ ଦେଖୁନ୍, ପୁରା ୟୁନିକ୍, ପୁରା ୟୁନିକ୍। କଲର କମ୍ବିନେସନ ହିଁ ତାର ବଢ଼ିଆ ଲାଗୁଛେ, ଆଉ କପଡ଼ା କ୍ୱାଲିଟି ପୁରା ବେଷ୍ଟ ରହବା। ବେଷ୍ଟ ଅଛି। ଦେଖୁନ୍, ଭିଡିଓରେ ପହଲା ଥର ହିଁ ଦେଖବାର୍ କେ ମିଲୁଛି। ଦେଖୁନ୍, ଇ ଶାଢ଼ୀଟା ସପ୍ଟା ଦେଖୁନ୍, ଆମର କ୍ଲାସିକ ସପ୍ଟା ଯେନ୍ଟା ଦେଖୁନ୍, ଇ ସପ୍ଟା ବି ବହୁତ ହି ଫେମସ। ତାର ସାଥେ ସାଥେ ଦେଖୁନ୍ କାମ କେନ୍ତା ହେଇଛେ। ଆଞ୍ଚଲ ବି ସ୍ପେଶାଲ ଲାଗବା। ମେହେନ୍ଦି ଆଉ ମେଜେଣ୍ଟା କଲରର କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ। ଆଉ ବଡି ଦେଖୁନ୍, ମେହେନ୍ଦି ମେଜେଣ୍ଟାର। ଇଟା ସେ ଫଟୋ ହେଲା ଶାଢ଼ୀ ନା ବସନ୍, ଇଟା ସେ ଶାଢ଼ୀ। ଫଟୋଜେନିକ ଲୁକ୍ ଦେବା। ଇଟା ସେ ଶାଢ଼ୀ ଦେଖୁନ୍। 8300 ଟଙ୍କା। 8300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ହି ରିଚ୍ ଲୁକ୍ ଆସୁଥିବା ଶାଢ଼ୀରେ। ତାପରେ ଦେଖୁନ୍ ଏଇଟା ବି ସପ୍ଟା ବାଲା ଶାଢ଼ୀ ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଛୋଟ ଛୋଟ ସପ୍ଟାରେ ଅଛେ। ଏଟା 8000 ଟଙ୍କା ଅଛି। 8000 ଟଙ୍କା, ମାତ୍ର 8000 ଟଙ୍କା, ପୁରା ବଡି ସାରା ଛୋଟ ଛୋଟ ସପ୍ଟା। ସପ୍ଟା ଥିଲା ଶାଢ଼ୀ ଦେଖୁନ୍। ତାପରେ ଦେଖମା। ଗୋଟେ ହେଭି ଡିଜାଇନଟେ ଦେଖମା। ଡବଲ ବର୍ଡରରେ ଅଛେ ଦେଖୁନ୍ ଏଟା, ସପ୍ଟାର ଡିଜାଇନ। ଶାଢ଼ୀ ମାନଙ୍କର କ୍ୱାଲିଟି ଦେଖୁନ୍ କେନ୍ତା ଦିଶୁଛେ, ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ସ୍ପେଶାଲ ଲାଗବା। Blouse piece. ଫୁଲ ବଡିରେ। ଫୁଲ ବଡି ଦେଖୁନ୍। ଶାଢ଼ୀର ସାଇନିଂ ଦେଖୁନ୍ ପୁରା। ବହୁତ, ବହୁତ ସାଇନ୍। ବହୁତ ହି ସାଇନିଂ ହଉଛି ଦେଖୁନ୍, ସାଇନିଂ ବାଲା ଶାଢ଼ୀ ଏଟା। କେତେ ଗର୍ଜିୟସ୍ ଲାଗୁଛି। କମ୍ବିନେସନଟା ତାର ବଢ଼ିଆ ଅଛି, ସପ୍ଟା ଡିଜାଇନଟା। ଏଟା ଆସବା 12,400 ଟଙ୍କା। 12,400 ଟଙ୍କାରେ ଆପଣ ଏଟା ମଗେଇ ପାରବେ। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଆପଣ ଏଇ ଭିଡିଓଟା ଦେଖୁଛନ୍, ଆପଣ ଯେନ୍ ଏଟା ଅନଲାଇନ୍ ଅର୍ଡର କଲେ ଆପଣଙ୍କର ଘରେ ଯାଇ ଆରାମସେ। ସ୍ପେଶାଲ କଲେକ୍ସନ। ଏଟା ବି ଗୋଟେ ଦେଖୁନ୍, ଭାଇରାଲ ସ୍ପେଶାଲ କଲେକ୍ସନ। କେତେଟା ଧଡ଼ି ଅଛି ଖାଲି କନ? ଆଞ୍ଚଲଟା ସ୍ପେଶାଲ। ଆଞ୍ଚଲଟା ଏଟା ସ୍ପେଶାଲ ଦେଖୁନ୍। ଏଟା ବହୁତ ପସନ୍ଦ କରିଥିବାର ଶାଢ଼ୀ ଗୁଟିଏ। ପାଖୁ ଦେଖିବେ ବେଲେ ଦେଖୁନ୍, ନର୍ତ୍ତକୀ ମାନେ ଦେଖୁନ୍, ଘୋଡ଼ାର ଗୁଟେ ସେପ୍‌ଟେ ବନେଇଛନ୍। ଧରିଆନ୍ ଦେଖିବେ ପୁରା ଘୋଡ଼ା ଲେଖେ ଲାଗୁଛେ। ଘୋଡ଼ା ଲେଖେ ଲାଗୁଛେ, କିନ୍ତୁ ନର୍ତ୍ତକୀ ମାନେ ପୋଜ୍ ଦେଇଛନ୍। ପୋଜ୍ ଦେଇଛନ୍। ଘୋଡ଼ା। ଏଇଟା ଦେଖୁନ୍। 16,000। 16,000 ଟଙ୍କା ଦେଖୁନ୍। ଏଇଟା ସବୁ ହାଇ କ୍ୱାଲିଟିର ଯେନ୍ ବେଷ୍ଟ। ଷ୍ଟାର ସପ୍ଟାରେ ଛୋଟ ଛୋଟ ସପ୍ଟା ଥିବା ସ୍ପେଶାଲ କଲେକ୍ସନ। ବକ୍ସ ଭିତରେ ଷ୍ଟାର ସପ୍ଟା। କଲର ବି ବଢ଼ିଆ ଲାଗୁଛେ ତାର। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ବଢ଼ିଆ ପରୀ ଡିଜାଇନରେ ଅଛି। ପରୀ ଡିଜାଇନ। କୋଣାର୍କ ମନ୍ଦିର ପରୀ ଡିଜାଇନ ଅଛି। ବଡି ଦେଖୁନ୍, ଷ୍ଟାର ସପ୍ଟା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। କଲର ବି ୟୁନିକ୍। ୟୁନିକ୍। ଟ୍ରିପଲ ଷ୍ଟାର ସପ୍ଟା। ଏଟା ଆସବା 8700 ଟଙ୍କା। ମାତ୍ର 8700 ଟଙ୍କାରେ ଆପଣ ଏ କଲେକ୍ସନ ନେଇପାରବେ। ତାପରେ ଦେଖମା। କଫି ଆଉ ରେଡ୍ କଲର କମ୍ବିନେସନରେ। କଫି ଆଉ ରେଡ୍ କଲର କମ୍ବିନେସନ ଅଛି, ଦେଖୁନ୍ ଏଟା ଆଞ୍ଚଲ। ଏର ବ୍ଲାଉଜ ପିସ୍ ରହବା। ଏଟା ତାର ବ୍ଲାଉଜ ପିସ୍। ଏଟା ହେଲା ଦେଖୁନ୍ ପୁରା। ଇହାଦେ ବେଶୀ ଧଡ଼ି କମ୍ ବାଲା ମାଗୁଛନ୍। ଏଟା ବି ଦେଖୁନ୍। ଧଡ଼ି କମ୍‌ରେ ଅଛି ଏଟା ବି। ଏଟା 7100 ଟଙ୍କା। ମାତ୍ର 7100 ଟଙ୍କା ପଡ଼ବା। ସ୍ପେଶାଲ ଧଡ଼ି ଥିବା ଶାଢ଼ୀ ଏଟା। ଧଡ଼ିଟା ତାର ସ୍ପେଶାଲ। ଗୋଟେ ନୂଆ ନୂଆ ହିସାବର ଧଡ଼ିଟେ ଅଛେ। ଏଥିରେ ବ୍ଲାଉଜ ୱାର୍କ ବି ହେଇଥିବା ଲାଗୁଛେ। ହେଇଛି। ଏ ଦେଖୁନ୍ ଆଞ୍ଚଲ। ଏଟାର ବ୍ଲାଉଜଟା, ଏଟାର ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କରେ ଆସବା ଦେଖୁନ୍। ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗ୍ବା। ପୁରା ହେଭି ଲୁକ୍ ଦେବା। କଲର ବି ବଢ଼ିଆ ୟୁନିକ୍ ଅଛି ପୁରା। ୟୁନିକ୍ କଲରରେ ଅଛି। ପିସ୍ତା କଲରରେ। ଏଟା ଆସବା 11,000 ଟଙ୍କା। 11,000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ସବୁ ଶାଢ଼ୀ ମାନଙ୍କର ପ୍ରାଇସ୍ ବି ଦେଖୁନ୍ ମେନସନ୍ କରାହଉଛେ ଆପଣଙ୍କର। ଏଇଟା ବି ଗୋଟେ ଦେଖୁନ୍ ସ୍ପେଶାଲ କଲେକ୍ସନ, ପେରେ ପେରେ ମଡେଲରେ ଅଛି। ବଢ଼ିଆ ଲାଗ୍ବା। ସାପଲି କାମ, ସପ୍ତା କାମ ସବୁଆଡ଼େ ବହୁତ ହେଭି ହେଇଛି ଓଡ଼ିଶା ରାଜ୍ୟ। ଏଥିରେ ବ୍ଲାଉଜ ପିସ୍ ବି ରହବା। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ତାର ବଡିଟା ଦେଖୁନ୍। ବହୁତ ସୁନ୍ଦର ଲାଗ୍ବା। ଏଟା ଆସବା 10,900 ଟଙ୍କା। 10,900 ଟଙ୍କା। ଏଟା ଗୋଟେ ଦେଖମା, ବଢ଼ିଆ ଡିଜାଇନ। କଲରରେ ଅଛେ। ସ୍ପେଶାଲ ଲୁକ୍ସ ଦେବା। ଡିଜାଇନ ବି ବଢ଼ିଆ ଲାଗବା ପୁରା। ବଢ଼ିଆ ଲାଗୁଛେ। ଇ କଲେକ୍ସନ ମାନେ ଲୁକେଇ ରଖିଥିଲ କେଁ ଏଟା ବସ୍? ନାଇଁ, ସବୁ ଅଲଗା ଅଲଗା ଭିଡିଓରେ ଅଲଗା ଅଲଗା କଲେକ୍ସନ ଦେଖା। ଦେଖା ହଉଛି। ମିଶେଇକରି ନାଇଁ ଦେଖା। ନାଇଁ ଦେଖା, ଦେଖୁନ୍। ଆଞ୍ଚଲଟା ବି ଜାଗର ଡିଜାଇନ ରେ ଅଛି। ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ବି ରହେବା। ବ୍ଲାଉଜ ପିସ୍ ବି ରହେବା। ଆଉ ବଡି ଦେଖୁନ୍। ତାର ମାନେ ଦେଖୁନ୍, କୁହାଯାଏସି ବେଷ୍ଟ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଆଉ କେତେ ମାନେ ଶାଢ଼ୀ କେ ବୁନକର ମାନେ ଭିଡିଓରେ ନାଇଁ ଦେଖାବ ବୋଲି କହୁନ୍। ମନା ବି ଅଛି ସେଟା। ମନା ବି ଅଛି। ତ ଏନ୍ତା କିଛି ସ୍ପେଶାଲ ଶାଢ଼ୀ ଅଛି ଯେନ୍ଟା ଆମେ ଭିଡିଓରେ ନାଇଁ ବି ଦେଖା। ସେଟା ଦୁକାନ କେ ଆଇବେ ବେଲେ ଆଇବେ ବେଲେ ଦେଖି ପାରବେ, ଦେଖୁନ୍। ଏଟା 11,500 ଟଙ୍କା ଆସବା। ରେଟ୍ ମାତ୍ର 11,500 ଟଙ୍କା। ଯେନ୍ ଶାଢ଼ୀ ହେଇଛେ ମାତ୍ର ଲଗାବାର ପଡ଼ବା, ଦେଖୁନ୍। ତାର କଲର। ଆଉ ଗୋଟେ କଲର, ଏଟା କଲର ଦେଖୁନ୍, ରେଡ୍ ନାଇଁ ସେ କି ପିଙ୍କ ନାଇଁ ସେ, ଆମର ଗାଜର କଲର ରେ ଅଛି। ଆଉ ଏଟା ଅଛି କଫି ବର୍ଡର ରେ ନି? ହଁ, କଫି ବର୍ଡର। ସବଟାରେ ଅଲଗା ଅଲଗା ଡିଜାଇନ ଅଛି। ଆଉ ଏଟା ପର୍ପଲ କଲର ରେ, ଲାଇଟ୍ ପର୍ପଲ ରେ ଅଛି। ଏଥିରେ ଗୋଲ ସପ୍ଟା ଅଛି, ଏଥିରେ ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଅଛି, ଦେଖୁନ୍। ଏଥି ବି ଜାଗର ଡିଜାଇନ ର ଆଞ୍ଚଲ ଆସବା। ଏଟା ତାର ବଡି ଦେଖୁନ୍। ଲାଗୁଛି ଖାଲି ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। ଆପଣ ଦେଖିଲେ କି ନଜର ପଡ଼ିଲେ କି ଘିନବାର ମନ ଲାଗବା। କଲରଟା ୟୁନିକ୍ ହେଇଛି। ହେନ୍ତା କଲେକ୍ସନ ଦେଖୁନ୍, ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ଏଟା ବି 11,500 ଟଙ୍କା। 11,500 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖମା। ଆଉ ଗୋଟେ ପର୍ପଲ କଲର ରେ ଦେଖମା। କେତେ ବଢ଼ିଆ ଲାଗୁଛି ଦେଖୁନ୍, ପର୍ପଲ କଲର ରେ। କଲର ମାନେ ପୁରା ୟୁନିକ୍ ୟୁନିକ୍ ଆସବା। Unique unique. ଏଥିରେ ବି ବ୍ଲାଉଜ ପିସ୍ ରହେବା। ଏଟା ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା। ଆଉ ପୁରା ବଡିଟା ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍, ପର୍ପଲ କଲର ରେ ଆପଣ ନେଇ ପାରବେ। ଏଟା ବି ଦେଖୁନ୍, ଧଡ଼ି କମ୍ ଅଛି। କେତେ ହେଭି କାମ ହେଇଛେ ଦେଖୁନ୍। ଏଟା 10,000 ଟଙ୍କା ମାତ୍ର। ମାତ୍ର 10,000। 10,000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଅନଲାଇନ୍ ଅର୍ଡର କରବାର ପ୍ରୋସେସ ବହୁତ ହି ସିମ୍ପଲ। ସ୍କ୍ରିନଶଟ କରୁନ୍, ତାଙ୍କର ନମ୍ବରରେ ଫଟୋ ପଠାଉନ୍, ଅନଲାଇନ୍ ଅର୍ଡର କରୁନ୍। କେନ୍ତା କାମ ହେଇଛି, ପୁରା ଛୋଟ ଛୋଟ ବକ୍ସ ବକ୍ସ ରେ ପୁରା ଭରପୁର କାମ। ବକ୍ସ ଭିତରେ ବି ଜୀବ ମାନେ ଅଛନ୍, ବଢ଼ିଆ ଲାଗୁଛେ। ଏଟା ଏଥିରେ ବି ବ୍ଲାଉଜ ପିସ୍। ଠେକୁଆ କି କଙ୍ଗାରୁ? ଠେକୁଆ ଅଛି। ଦେଖୁନ୍, ପୁରା ଦିଶୁ ଦେଖୁନ୍। ମିଲନ। ଏଟା ଗୁଣ୍ଡୁଚି ମୂଷା ଏ। ଗୁଞ୍ଚି ମୂଷା। ଗୁଞ୍ଚି। ଅଲଗା ଅଲଗାଟା, ସବୁ କି ସବୁ ଗୁଣ୍ଡୁଚି ମୂଷା? ଗୁଣ୍ଡୁଚି ମୂଷା ଅଛି। ଆଉ ଏଟା ମାଛର ଡିଜାଇନ କରା ହେଇଛି। ମାଛର ଡିଜାଇନ ଅଛି। ଦେଖୁନ୍, ଆପଣମାନେ ଦେଖୁନ୍, ଏନ୍ତା ସ୍ପେଶାଲ କଲେକ୍ସନ ନେଇ ପାରବେ। ଏଟା ଆସବା 9400 ଟଙ୍କା। 9400, ନିହାରିକା ମେହେର ନାନୀଙ୍କର ଦୁକାନ, ବରଗଡ଼ ସହରରୁ। ଆଜିର ହାଇଲାଇଟ ସ୍ପେଶାଲ କଲେକ୍ସନ ବାହାର। ଏଇଟା ସେ କଲେକ୍ସନ। ବୋଧ ହୁଏ କିହେ କାହିଁ ନାଇଁ ଦେଖିଥିବେ ଏଇ ଶାଢ଼ୀ। ହେତ୍କି। ମାନେ ଭିଡିଓରେ। ଆମେ ବି ନାଇଁ ଦେଖଉଥି। ବୁନକର ମନା କରିଥିଲେ। ତ ତାଙ୍କର ପରମିଶନ ନେଇକିରି ଫାର୍ଷ୍ଟ ଟାଇମ ଦେଖେଇଲୁ। ଫାର୍ଷ୍ଟ ଟାଇମ କଲେକ୍ସନ ଦେଖୁନ୍, ଯେନ୍ ଦେଖା ହଉଛି ଦେଖୁନ୍। ଏଟା ଦେଖୁନ୍ ଆଁଚଲ। Blouse piece. ବି ଅଛି। Blouse piece. ଆଉ ଏଇଟା ହେଲା ଦେଖୁନ୍, ପୁରା ବଡିରେ ଦେଖୁନ୍। ଆଉ ଏଥିରେ ସ୍ପେଶାଲ ରିକ୍ୱେଷ୍ଟ କରିଛନ୍, ପ୍ରାଇସ୍ ଟା ମେନସନ ନାଇଁ କରବେ। ହେଲା, ତ ଯାହାକେ ମାନେ ଭଲ୍ ଲାଗୁଛେ, ନେବାର ଲାଗି ଚାହିଁବେ, କଣ୍ଟାକ୍ଟ କରି ପାରବେ। କଣ୍ଟାକ୍ଟ କରି ଦେଖୁନ୍, ଆପଣମାନେ ତାର ପ୍ରାଇସ୍ ଜାନିକରି ଆପଣମାନେ। ଦିଶୁଛେ କେନ୍ତା ପୁରା ଷ୍ଟାର ସପ୍ଟା ତାର ସାଙ୍ଗେ ସାଙ୍ଗେ। ବକ୍ସ ରେ ପେପର ଭଳିଆ। ଦେଖୁନ୍। ପୁରା ପେପର ଭଳିଆ। ଆର୍ ଫିର୍ ମିଲନ ବି କରାହେଇଛେ ଦେଖୁନ୍ ସପ୍ଟାର। କାମ ବି ପୁରା କ୍ଲିୟର। ଏନ୍ତା ଶାଢ଼ୀ ଦେଖୁନ୍, ଆପଣ ଖୋଜବେ ବେଲେ ବି କାହିଁ ନା ପାନ୍। ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖୁନ୍, ଗୁଲାପ ଫୁଲ ଡିଜାଇନ ରେ ଅଛେ, ଆର୍ ସପ୍ଟାର ବି କାମ ଅଛେ ଦେଖୁନ୍, ବାନ୍ଧ। ଫେର୍ କାନିରେ ବି ଗୁଲାପ ଫୁଲ ଡିଜାଇନ। ରୋଜ ଶାଢ଼ୀ ଏଟା। ଆଚ୍ଛା। ତାରପରେ ଦେଖୁନ୍, ରୋଜ ବାଲା ଶାଢ଼ୀ, ଲାଇଟ୍ କଲର ରେ ଫିର୍ ଅଛେ। 9000 ଟଙ୍କା। 9000 ଦେଖୁନ୍, 9000 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ, ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଟା ଗୋଟେ ବହୁତ ପସନ୍ଦ କରୁଥିବା ଶାଢ଼ୀ ଏଟା। ଡବଲ ବର୍ଡର ରେ ଅଛେ ଦେଖୁନ୍। ମେହେନ୍ଦି ଆଉ ବ୍ଲୁ କଲର କମ୍ବିନେସନ ରେ ଅଛେ। ଇ ଶାଢ଼ୀ ବି ଇହାନି ବହୁତ ଭାଇରାଲ ଚାଲିଛେ। ବହୁତ, ବହୁତ ଚାଲିଛେ। ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ରହେବା। ଆପଣ ଦେଖୁନ୍, ନୂଆ କଲର ଏଇଟା ଦେଖୁନ୍ ପାଇପାରବେ, ନୂଆ କଲର କମ୍ବିନେସନ ରେ। ରେଟ୍ ଟା ହଉଛେ 12,000 ଟଙ୍କା। 12,000 ଟଙ୍କାରେ ଆପଣ ଏଟା ନେଇ ପାରବେ। ତାରପରେ ଦେଖୁନ୍। ବଗ ଡିଜାଇନ ଅଛି ଏଟା। ବଗ ଆଉ ମାଛର ଡିଜାଇନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଧଡ଼ି ବାନ୍ଧ ବି କାମ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ରହେବା। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା ଏଥି। ତାର ପୁରା ବଡିଟା ଦେଖୁନ୍, କିଛି ନା ପ୍ରକାର ଅଛି। ଏଟା ରେଟ୍ ଟା ହେଲା 11,000 ଟଙ୍କା। 11,000 ଟଙ୍କା ଆପଣମାନେ ନେଇ ପାରବେ କଲେକ୍ସନ। ଏଟା ଗୋଟେ ମେହେନ୍ଦି ଆଉ ରେଡ୍ କଲର କମ୍ବିନେସନ ଦେଖୁନ୍। ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ରହେବା। ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଏଟା 11,500 ଟଙ୍କା ଆସବା। 11,500 ଦେଖୁନ୍, ଆପଣମାନେ ନେଇପାରବେ। ସୁନ୍ଦର କଲେକ୍ସନ ସପ୍ଟା ଥିଲା ସମ୍ବଲପୁରୀ ଶାଢ଼ୀ। ମେରୁନ୍ ଆଉ ରେଡ୍ କଲର କମ୍ବିନେସନ ରେ ଅଛି ଏଟା। ବ୍ଲାଉଜ ବି ଅଛି। ହଁ, ଏଥିରେ ବି ବ୍ଲାଉଜ ରହେବା। ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ଆସିଯିବା। ଆଜିର ସ୍ପେଶାଲ ସପ୍ଟା ଥିଲା, ଆଉ ବ୍ଲାଉଜ ପିସ୍ ୱାର୍କ ଥିଲା, ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖା ହବା। 10,300 ଟଙ୍କା ଆସବା। ମାତ୍ର 10,300 ଟଙ୍କାରେ। ତାପରେ ଦେଖମା। ଏଇଟା ଗୋଟେ ବି ବହୁତ ପସନ୍ଦ କରୁଥିବା ଶାଢ଼ୀଟେ। ସ୍ପେଶାଲ କଲେକ୍ସନ ଟେ। ଭାଇରାଲ କଲେକ୍ସନ ଏଇଟା ବି। ପୁରା କେନ୍ତା ସେଡିଂ ହେଇଛି ପୁରା। ଦେଖୁନ୍। ମାନେ କଲର ମାନେ। ଫୁଲରେ କଲର ସେଡ୍ କରା ହେଇଛି। ପୁରା ସେ ପେଣ୍ଟ କଲା ବାଗି। ପେନସିଲ ଆର୍ଟ କରା ଭଳିଆ ହେଇଛି ପୁରା। ଏଇ ଯେ ଦେଖୁନ୍। ଆଞ୍ଚଲ ବି ସେନ୍ତା ଅଛି। ଆଞ୍ଚଲ ବି ଦେଖୁନ୍, ହେଇ ଲେଭେଲର କାମ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ଅଛି। ଷ୍ଟାଣ୍ଡାର୍ଡ ବର୍ଡର ହେଇକିରି। ହଁ, ବର୍ଡର, ବଡିଟା ଦେଖୁନ୍। ବକ୍ସ ମାନେ। ଏଟା ଆସବା 12,200 ଟଙ୍କା। ଚଉଡ଼ା ଧଡ଼ିରେ 12,200 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଟା ଗୋଟେ ବି ଷ୍ଟାର ସପ୍ଟାରେ ଅଛି। ଏଟା ବି ଷ୍ଟାର ସପ୍ଟା। ବକ୍ସ ଡିଜାଇନରେ ଷ୍ଟାର ସପ୍ଟା। ଆଞ୍ଚଲ ବି ବଢ଼ିଆ ଅଛି ତାର। ଏଥିରେ ବି ବ୍ଲାଉଜ ପିସ୍ ରହବା। ଆଉ ବଡି ଦେଖୁନ୍, ସ୍ୱସ୍ତିକ ଡିଜାଇନ ହେଇକରି ଦେଖୁନ୍, ଷ୍ଟାର ସପ୍ଟାର ଡିଜାଇନ ଅଛି, ନେଇପାରବେ କଲେକ୍ସନ। ଏଇଟା ଆସବା 13,600 ଟଙ୍କା। 13,600 ଟଙ୍କାରେ ନେଇପାରବେ। ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ମାଛ ବର୍ଡର ଥାଇକରି। କଲର ଗୋଟେ ୟୁନିକ୍ ରେ ଅଛି ତାର କଲର। ପେରେ ପେରେ ଡିଜାଇନରେ ଅଛି। କାନି, ଏଥିରେ ବି ବ୍ଲାଉଜ ପିସ୍ ରହବା। ବହୁତ ବଢ଼ିଆ ଅଛି ଦେଖୁନ୍, କଲର ଅଲଗା ଅଲଗା କଲର ରହୁଛେ। ଏଟା ଅଛି 8200 ଟଙ୍କା। 8200 ଟଙ୍କାରେ ଦେଖୁନ୍, ବଢ଼ିଆ କଲେକ୍ସନ ନେଇପାରବେ। ସବୁ ନୂଆ ନୂଆ ପ୍ରକାର ହିଁ ନୂଆ ନୂଆ ଷ୍ଟାଇଲର କଲେକ୍ସନ ଦେଖୁନ୍ ଆଜିକା ଦେଖା ହଉଛି ଭିଡ଼ିଓରେ। ହେଲେ ଭିଡ଼ିଓ ଆରମ୍ଭରୁ ଲାଷ୍ଟ ତକ ଦେଖୁଥାଉନ୍, ସରପ୍ରାଇଜ କଲେକ୍ସନ ମାନେ ଦେଖବାର୍‌କେ ମିଲୁଛେ ଆଜିର ଭିଡ଼ିଓରେ। ଏଇଟା ଦେଖୁନ୍, ମିଲନ ସପ୍ଟାରେ ଅଛେ, ଏଥି ବି ହାତୀ ଶଙ୍ଖର ଡିଜାଇନ କରାହେଇଛେ। ଦେଖୁନ୍, ଏଥିରେ ବି ବ୍ଲାଉଜ ରହବା, ବର୍ଡର ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଦେଖୁନ୍, ବହୁତ ବଢ଼ିଆ ଅଛି ଷ୍ଟାଣ୍ଡାର୍ଡ ବର୍ଡରରେ। ଆଉ ଏଇଟା ଅଛି 8800 ଟଙ୍କା। 8800 ଟଙ୍କା। ତାପରେ ଦେଖମା। ପୁରା ଲାଇଟ୍ କଲରରେ। ହାତୀର ଡିଜାଇନ ଅଛି, ଲାଇଟ୍ କଲରରେ ଅଛି। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ ଅଛି। 8200 ଟଙ୍କା। ମାତ୍ର 8200 ଟଙ୍କା। ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ସପ୍ଟା ବାଲା ଶାଢ଼ୀ। ତାପରେ ଦେଖମା। ଏ ଗୋଟେ ପିଙ୍କ କଲରରେ। 45 କୁଠି। 45 କୁଠି। ଦେଖୁନ୍, ପୁରା ପାଟ ଲେଖା ଲୁକ୍ସ ଆସୁଛି ପିଙ୍କ କଲରରେ। ଏଥିରେ ବ୍ଲାଉଜ ପିସ୍ ବି ରହେବା। ଦେଖୁନ୍, ଏଥିରେ ବ୍ଲାଉଜ ପିସ୍‌ଟା। ବ୍ଲାଉଜ ପିସ୍ ବି ଆସବା। ଆର ହେଲା ପୁରା ବଡି। ବହୁତ ବଢ଼ିଆ ସୁନ୍ଦର ଲାଗଲା କଲେକ୍ସନ। ଏଇଟା ତ ହେଲା କିଛିଟା। 8000 ଟଙ୍କା ଆସବା। 8500। 8000। 8000 ଟଙ୍କା, 8000 ଟଙ୍କା। ଦେଖୁନ୍, ଏଇ ସପ୍ଟା ବାଲା ଶାଢ଼ୀ ନେଇପାରବେ। ତାରପରେ ଦେଖମା ଇହାଁ ବାନ୍ଧ ବ୍ଲାଉଜ ପିସ୍ ୱାର୍କ। ଏଇଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଅଲିଭ। ଅଲିଭ କଲରରେ ବ୍ଲାକ୍ କଲର ବର୍ଡର, ଷ୍ଟାଣ୍ଡାର୍ଡ ବର୍ଡର ରହେବା। ତାର କାନିଟା ବି ଦେଖୁନ୍, ଏନେ ମସ୍ତ ଲାଗୁଛେ। ଦେଖୁନ୍ ଆଁଚଲ। ଏଇଟା ରହେବା ବ୍ଲାଉଜଟା। Blouse piece work. ଆର ତାର ରେଟଟା ହେଲା 7600 ଟଙ୍କା। ମାତ୍ର 7600ରେ ଦେଖୁନ୍, ଏଟକି ବଢ଼ିଆ ବଡ଼ ଡିଜାଇନ। କାମକେ ଦେଖିକିରି ମାତ୍ର କହୁଛୁ। କହବାର ପଡୁଛେ। 7600ଟା ମାତ୍ର ନୁହେଁ। ନୁହେଁ ସେ। ଦେଖୁନ୍ ଏଇଟା। ଲାଇଟ୍ ପର୍ପଲରେ ଅଛି। ହଁ, ଲାଇଟ୍ ପର୍ପଲରେ ଡିପ୍ ପର୍ପଲର ବର୍ଡର। ଝଲସି ଯାଉଥିବା ପୁରା। କମ୍ବିନେସନଟା ବଢ଼ିଆ ଲାଗବା ଏତାର ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଉ ଏତାର ୱାର୍କଟା। Blouse piece work. Body ସାଇଡଟା ଦେଖୁନ୍, ଏନ୍ତା ଲାଗବା। ପୁରା ବଡି ଦେଖୁନ୍, କେତେ ବଢ଼ିଆ ଅଛି। ଆପଣ ଏଟା ମଗେଇ ପାରବେ। ଏଟା ବି 7600 ଟଙ୍କା ଆସବା। ମାତ୍ର 7600 ଟଙ୍କାରେ ଆପଣ ଏକ ସୁନ୍ଦର କଲେକ୍ସନ ନେଇ ପାରବେ। ଏଟା ପର୍ପଲ କଲରରେ ବ୍ଲାକ୍ କଲର ବର୍ଡର ରହେବା। ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍ ବଡିଟା କେତେ କ୍ୱାଲିଟି ଦିଶୁଛେ ଯେ ଦେଖୁନ୍। ଆଉ ଏଟା ଆସବା 7400 ଟଙ୍କା। ମାତ୍ର 7400 ଟଙ୍କା। ଏକ ନମ୍ବର ଅଛି କଲେକ୍ସନ। ଶଙ୍ଖ ଡିଜାଇନ ଦେଖୁନ୍। ଶଙ୍ଖ ଡିଜାଇନ ଦେଖୁନ୍। ଛୋଟ ବଡ଼ ଶଙ୍ଖ ଗୋଟେ ମଝି ଅଛେ ଆଉ ବାହାରେ ସବୁ ଛୋଟ ଛୋଟ ଶଙ୍ଖରେ ଅଛେ। ଏ ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜରେ ୱାର୍କଟା। ସବୁ ଶାଢ଼ୀରେ blouse piece work, blouse piece work ନାଇଁ କହିଲେ ବି ଜାଣିଥିବେ କି ସବୁଥି ବ୍ଲାଉଜ ପିସ୍ ୱାର୍କ ହିଁ ରହେବା ଆଜିର ଭିଡ଼ିଓରେ। ଇନୁ ଇଆଡ଼କେ ଯାହା ଦେଖୁଛୁ। ଏଟା ଆସବା 8400 ଟଙ୍କା। 8400 ଟଙ୍କା। ଏଟା ଗୋଟେ ସ୍ପେଶାଲ କଲେକ୍ସନଟେ ଦେଖୁନ୍। ଆଜି ସ୍ପେଶାଲ କଲେକ୍ସନ ଓ ଆମର ନିଜର କଲେକ୍ସନ। ଏଇଟା ଆଜିର। ଏଇ ଡିଜାଇନଟା ପାଟରେ ଅଛି ଏଟା। କଟନରେ। ସେଟାକେ ଆମେ କଟନରେ କରେ। କଟନରେ କରାହେଇଛି। ଦେଖୁନ୍ ଆଁଚଲ, ଆଁଚଲର କଲର ଅଲଗା ରହୁଛେ। Blouse piece. ଏଇଟା ଦେଖୁନ୍ ବଡିଟା। ସ୍ପେଶାଲ ପାଟ ଡିଜାଇନ ଅଛି, ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀ ଆପଣମାନେ ନେଇପାରବେ। ତାକର 9000 ଟଙ୍କା। 9000 ଟଙ୍କାରେ ଆପଣ ଏଟା ଦେଖୁନ୍। ଛୋଟ ବର୍ଡରରେ ମାଛ ବର୍ଡର ଅଛି। ତାରପରେ ଦେଖମା। ଏଇଟା ବି ଦେଖୁନ୍ ବହୁତ ବଢ଼ିଆ ଗର୍ଜିୟସ୍ କଲେକ୍ସନ ଗୁଟେ। କଲର ତାର ପୁରା ବଢ଼ିଆ ଲାଗୁଛେ। ସିନେରୀ ଆଁଚଲ ରହେବା। ତାର ବ୍ଲାଉଜଟା। Blouse piece work. ଏଟା ଦେଖୁନ୍ ବଡିଟା। କଲର ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେତେ ସୁନ୍ଦର ଲାଗୁଛେ ଇ କଲର କମ୍ବିନେସନ। ପାଟ ବାଇ ପୁରା ସାଇନ୍ କରବା। 8000 ଟଙ୍କା। ଓନ୍ଲି 8000, 8000 ଟଙ୍କାରେ ଦେଖୁନ୍, ଆପଣ ଏଟା ମଗେଇ ପାରବେ। ଏ ଦେଖୁନ୍। ଏଟା ଦେଖୁନ୍, ଲାଇଟ୍ କଲର, ଚଉଡ଼ା ଧଡ଼ିରେ ଅଛେ। ଧଡ଼ି ବଢ଼ିଆ ଲାଗୁଛେ ବତା। ଏଟା କାନିଟା, ଆଉ ଏଟା ବ୍ଲାଉଜଟା ରହେବା। ତାର ବ୍ଲାଉଜ ପିସ୍ ଦେଖୁନ୍। ଆଉ ବଡି ଦେଖୁନ୍। 8200 ଟଙ୍କା। ମାତ୍ର 8200 ଟଙ୍କା। ଆପଣ ଯଦି ପସନ୍ଦ କରୁଛନ୍, କେନ୍ସି ଶାଢ଼ୀ ମଗାବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ମଗେଇ ଦଉନ୍। ସବୁ ଭାଇରାଲ ଶାଢ଼ୀ ଆଜିକା, ସମସ୍ତେ ଆଜିକା ମଗାବେ, ସେଥିଲାଗି ଦେଖୁନ୍, କିଏ ନାଇଁ ଘିନବାର ଆଗରୁ ଆପଣମାନେ ବି ମଗେଇ ଦେଇଥାଉନ୍। ଚଉଡ଼ା ଧଡ଼ିରେ ଅଛେ, ମଷ୍ଟର୍ଡ ୟେଲୋରେ। ଦେଖୁନ୍ ଆଁଚଲ ସାଇନିଂ ବାଲା, ଏଟା ହେଲା ଦେଖୁନ୍ ତାର ବ୍ଲାଉଜ ପିସ୍। ଏବେ ତାର ଦେଖୁନ୍ ବଡି ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ। ଦେଖୁନ୍, ଆପଣ ଏଟା ମଗେଇ ପାରବେ। 7600। ମାତ୍ର 7600 ଟଙ୍କା। ଆଉ ଗୁଟେ କଲର ଦେଖମା। ଏଟା ବି ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନ ଅଛେ, ଲାଇଟ୍ ପର୍ପଲରେ ଦିଶୁଛେ, କ୍ୱାଲିଟି ଦିଶୁଛେ ଦେଖୁନ୍। କଲର ପୁରା ନୂଆ ଅଛି। ଏଟା ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍ ୱାର୍କ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦେଖୁନ୍, ବେଷ୍ଟ ରୁ ବେଷ୍ଟ ଶାଢ଼ୀ ଆଜିକା ଦେଖୁଛେ ନିହାରିକା ମେହେର ନାନୀଙ୍କ ଦୁକାନରୁ, ଯେନ୍ଟା କି ଅଛି ଖାସ୍ ବରଗଡ଼ ସହରରେ, ଆପଣମାନେ ଘିନି ପାରବେ ତାକୁ। 7500। ମାତ୍ର 7500। ତାପରେ ଦେଖମା। ଆଉ ଏଇଟା ଗୋଟେ ବି ସ୍ପେସିଆଲ ଶାଢ଼ୀ ଆମର। ଡବଲ ଷ୍ଟାର ସପ୍ଟାରେ ଅଛେ, ଡବଲ ବର୍ଡରରେ। ଏ ଦେଖୁନ୍ ଆଁଚଲ। ଏଟା ତାର blouse piece work. Blouse piece work. ବ୍ଲାଉଜରେ ବି ଷ୍ଟାର ସପ୍ଟା ରହେବା। ଆଉ ଏଟା ତିନିଟା କଲର ଆସବା। ଏଟା ଗୋଟେ କଲର ଆସବା। ଏଟା ଆମର ନିଜର ଶାଢ଼ୀ। ଦେଖୁନ୍। ଏଟା ବି ଗୋଟେ କଲର ଅଛେ, ଦେଖୁନ୍, ପୁରା ସେମ୍ ପ୍ୟାଟର୍ନ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ଟିକ୍ ମାରିକି ପଠାବେ। ଖାଲି କଲର ଅଲଗା ଅଲଗା, ଡିଜାଇନ ପୁରା ସେମ୍ ରହେବା। ସେମ୍ ଟୁ ସେମ୍ ରହେବା। ଦେଖୁନ୍, ଆପଣ ସ୍କ୍ରିନଶଟ କରି ପଠାବେ ବେଲେ ତାଙ୍କୁ ଜାନବାର୍ ସୁବିଧା ହେବା। ଦେଖୁନ୍, ଯେନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ହଉଛେ, ଆପଣ ଏଟା ରେଟଟା ହେଲା 11,500। 11,500 ଟଙ୍କା। ତାପରେ ଦେଖମା, 10 ଇଞ୍ଚି ଧଡ଼ିରେ। ତଲେ ଦିଅ। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍, ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। 8700 ଟଙ୍କା। ମାତ୍ର 8700 ଟଙ୍କାରେ ଦେଖୁନ୍, ସୁନ୍ଦର କଲେକ୍ସନ ନେଇକି ଯାଉନ୍। ଏଟା ଗୋଟେ ବି। ହେଇ 10 ଇଞ୍ଚି ଧଡ଼ି, ଡିଜାଇନ ପ୍ୟାଟର୍ନ ଟିକେ ଅଲଗା ଅଛେ। ସେଠି ବର୍ଡର ଡିଜାଇନ ସେମ୍ ଅଛେ, ବଡି ଡିଜାଇନ ଅଲଗା ଅଛେ। ଅଲଗା ଅଛେ। ଏଟା ବି 8700 ଟଙ୍କା। ଏ ଦେଖୁନ୍, ମାତ୍ର 8700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ତାପରେ ଦେଖମା। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ବ୍ଲାକ୍ କଲର ବର୍ଡର ଆଞ୍ଚଲ ରହେବା। ବର୍ଡର ଡିଜାଇନ, ସ୍କର୍ଟ ବର୍ଡର। ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍। ପୁରା ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। 9000 ଟଙ୍କା ଆସବା। 9000। ତାର ଆଉ ଗୁଟେ କଲର ଦେଖମା। ସେମ୍ ଡିଜାଇନ ଏ, କଲର ଅଲଗା ଆସବା ଏତାର। ଏଟା ବି 9000 ଟଙ୍କା ଆସବା। ତାପରେ ଦେଖମା, ଏଟା ଗୋଟେ ଦେଖୁନ୍, ଜିଗଜାଗ ପ୍ୟାଟର୍ନରେ ଅଛେ। ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ଏଟା ଦେଖବେ ତ ପାଟ ବାଇ ଲାଗୁଛେ, ପୁରା ପାଟ ବାଇ ଚମକୁଛେ। 7800 ଟଙ୍କା। ମାତ୍ର 7800 ଟଙ୍କା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ସୁନ୍ଦର ସ୍ପେଶାଲ କଲେକ୍ସନ ଆପଣମାନେ ନେଇପାରବେ। ତାପରେ ଦେଖମା। ପତର ଡିଜାଇନ। ପତର ଡିଜାଇନର ଚୂଡ଼ା ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ପୁରା ବଡିଟା ଦେଖୁନ୍, କେତେ ବଢ଼ିଆ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ଏଟା ମଗେଇ ପାରବେ। 8200, 8100 ଟଙ୍କା ଅଛି। 8100 ଟଙ୍କା। ତାପରେ ଦେଖମା, ଛଅ ଧଡ଼ିରେ ଅଛେ। କୋଣାର୍କ। ଏ ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍ ବଡିଟା କେତେ ବଢ଼ିଆ ଲାଗବା ଦେଖୁନ୍, କେତେ ସୁନ୍ଦର ଲାଗବା ଦେଖୁନ୍ କଲେକ୍ସନ। ଏଟା 8500 ଟଙ୍କା ଅଛି। ମାତ୍ର 8500 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ବୁକିଂ କରୁନ୍। ତାପରେ ଦେଖମା, ଅରେଞ୍ଜ କଲରରେ ଅଛେ ଦେଖୁନ୍ ଶାଢ଼ୀଟା। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ତାର ବଡି ଦେଖୁନ୍, ଏଟାର କଲେକ୍ସନ ଦେଖୁନ୍, ଏକ ସେ ବଢ଼ିକରି ଏକ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, ଏତ୍କି ସାରା। 7200 ଟଙ୍କା। ମାତ୍ର 7200 ଟଙ୍କା। ତାପରେ ଦେଖମା। ଏଟା ଗୋଟେ ଡବଲ ବର୍ଡରରେ ଅଛି। Double border. ଲାଇଟ୍ କଲର କମ୍ବିନେସନରେ। ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ୱାର୍କ ଏଥି ବି ଆସିଯିବା। ଦେଖୁଛନ୍। ଏଇଟା ତ ପୁରା ବଡି ଦେଖୁନ୍, ଏତେ ସୁନ୍ଦର ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନ। ଆପଣମାନେ ଏଇଟା ମଗେଇ ପାରବେ। 6800 ଟଙ୍କା। ମାତ୍ର 6800 ଟଙ୍କା। ତ ଦେଖୁନ୍, ଏଇଟା ଦେଖୁନ୍, ଡବଲ ବର୍ଡର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା ବ୍ଲାଉଜ ୱାର୍କ ରହବା। ଆର୍ ବଡି ଦେଖୁନ୍, ପୁରା ନୂଆ ନୂଆ ଶାଢ଼ୀ ଦେଖୁନ୍, ନ୍ୟୁ ନ୍ୟୁ ଡିଜାଇନ। 6200 ଟଙ୍କା। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 6200 ଟଙ୍କାରେ ଆପଣ ନେଇପାରବେ। ତାରପରେ ଦେଖୁନ୍। ଟ୍ରିପଲ ବର୍ଡର ଏଇଟା ଅଛି। ଛଅ ଧଡ଼ି ବାଲା ଶାଢ଼ୀ ଏଇଟା ଦେଖୁନ୍, ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ବ୍ଲାଉଜ ପିସ୍। ଏଇଟା ହେଲା ଦେଖୁନ୍ ବଡିଟା, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନଟା, ଆପଣ ନେଇପାରବେ। ଏଇଟା ଆସବା 7700 ଟଙ୍କା। 7700 ଟଙ୍କାରେ ଦେଖୁନ୍ ଏ କଲେକ୍ସନ। ତାରପରେ ଦେଖୁନ୍ ଗୋଟେ ଫ୍ରେଶ ଡିଜାଇନ, ଛଅ ଧଡ଼ିରେ ଅଛେ। ଏଟାରେ ବ୍ଲାଉଜରେ ୱାର୍କ ରହବା। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ଫ୍ରେଶ ଡିଜାଇନରେ। ଏଟା ଆସବା 7600 ଟଙ୍କା। 7600 ଟଙ୍କା। ତାରପରେ ଦେଖୁନ୍। ମାଛ ଡିଜାଇନ। ମାଛ ଡିଜାଇନ ଦେଖୁନ୍, ବଡ଼ ମାଛ, ଛୋଟ ଛୋଟ ମାଛର ମାଛ। ଆଉ ବଡି ଦେଖୁନ୍, ଧଡ଼ି କମରେ ଅଛେ, ମାଛ ଧଡ଼ିରେ ଅଛେ। ଆପଣ ଏଟା ଆସବା 7500 ଟଙ୍କାରେ। 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ତାପରେ ଦେଖମା। ଜଙ୍ଗଲ ଡିଜାଇନ। ହରିଣ ଡିଜାଇନ। ଏଟା ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍। ଏଟା ତାର ବ୍ଲାଉଜ ପିସ୍ ୱାର୍କ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ବି କେତେ ସାରା ଦେଖୁନ୍, ଆଜିକା ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ବି ଆପଣମାନେ ଦେଖବାର୍ ଲାଗି ପାଉଛନ୍। ଏଟା ଆସବା 8000 ଟଙ୍କା। 8000 ଟଙ୍କା। ଯାହା ଅଛି ନି, ଆହିରର ବି ଗୁଟେ ଦେଖୁନ୍ ହାଇଲାଇଟେଡ୍ କଲେକ୍ସନ, ଏଟା ବି ଗୁଟେ ସପ୍ଟାରେ ଅଛେ। ଏନ୍ତା ସପ୍ଟା ଟିକେ ଅଛେ ଦେଖୁନ୍, ଡବଲ ବର୍ଡର ଅଛି, ପୁରା ସେ କ୍ରସର ଚିହ୍ନା ଲଗେ ଦିଶୁଛେ। ହଁ, ପୁରା ଇଣ୍ଟୁ ଚିହ୍ନା ବାଇ ଅଛି। ହଁ। ଏ ଦେଖୁନ୍ ଆଁଚଲ। ଆଁଚଲ ବି ପୁରା ସ୍ପେଶାଲ ଅଛେ। ବହୁତ ହି ବଢ଼ିଆ ସ୍ପେଶାଲ। ଗୋଲାପ ଫୁଲ ଆଉ ମୟୂରର। ବହୁତ ବଢ଼ିଆ ଲାଗବା। ଏଥିରେ ବ୍ଲାଉଜ ପିସ୍ ବି ରହବା। ଏଟା ଦେଖୁନ୍ ବଡିଟା କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ କ୍ୱାଲିଟି ଦିଶୁଛେ ଦେଖୁନ୍, ଆପଣ ଏଟା ମଗେଇ ପାରବେ। 11,300 ଟଙ୍କା। 11,300 ଟଙ୍କାରେ ଦେଖୁନ୍, ଆପଣ ମଗେଇ ପାରବେ। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଟେରାକୋଟା ଡିଜାଇନରେ ଅଛେ। ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍, ଛୋଟ ପ୍ରିଣ୍ଟ ମାନେ ଯେନ୍ ମାନେ ପସନ୍ଦ କରସନ୍, ତାକର୍ ଲାଗି ସ୍ପେଶାଲ କଲେକ୍ସନ। ଆଁଚଲ ବି ବଢ଼ିଆ ଲାଗବା। ଆଁଚଲ ତ ପୁରା ସେ ପାଟ ବାଇ ଦିଶୁଛେ। କେତେ ସାଇନିଂ ଆଉଛେ। ଆଉ ଏଟା ତାର ବ୍ଲାଉଜ ପିସ୍। ଏଟା ତାର ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍, ତାର ବଡିଟା ବହୁତ ବଢ଼ିଆ ଦିଶୁଛେ। ଆପଣମାନେ ଦେଖୁନ୍, ଏଟା ମଗେଇ ପାରବେ ନିହାରିକା ମେହେର ନାନୀଙ୍କର ଦୁକାନରୁ। ଆର୍ ଏଟା ଆସବା 7600 ଟଙ୍କା। ମାତ୍ର 7600 ଟଙ୍କା। ଦେଖୁନ୍, ସବୁ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ଆଜିର ଭିଡିଓରେ ଯାହା ଯାହା ଦେଖା ହେଲା, ଅନଲାଇନ ବି ମଗେଇ ପାରବେ ୟା ଆପଣମାନେ ସପ୍‌କେ ଭିଜିଟ କରି ସବୁ କଲେକ୍ସନ ନେଇ ପାରବେ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୟ ମା ସମଲେଇ।